Good morning, welcome to my new vlog. ଆଜି ଗାଧି କରି ତ ରେଡି ହେଲାନ, ଚାଲ ଯିମା, ଚାଲ ଦୁକାନ କେ ଦେଖମା। ବାକି ଆଜ୍ ଗୁଡ୍ ନ୍ୟୁଜ୍ ଟେ ହେବା କି ବ୍ୟାଡ୍ ନ୍ୟୁଜ୍ ହେବା ଯେ ଦେଖମା। କାଣା କି କାଲି ମନ୍ଦିର ଛକର ପଞ୍ଚାୟତ କଲେଜ ରୋଡ ରେ ଆମର ଲଏଲ ଅପ୍ଟିକାଲ ଅଛେ ବେଲେ, ବାକି ରୋଡ ଚଉଡ଼ା କରା ହଉଛେ, ଆଜି ମାପି ଆସବେ। ବାକି ଆମର ଦୁକାନ ଯାଉଛେ କି ନାଇଁ ଯିବାର ଯେ ଦେଖମା। ବାକି ଗୁଟେ ଗୁଟେ ଜାଗା ପୁରା ଯାଉଛେ ଆର୍ ଗୁଟେ ଗୁଟେ ଜାଗା ବିଲକୁଲ ବି ନାଇଁ ଯିବା। ବାକି ଦେଖମା କେନ୍ଟା ଯାଉଛେ, କେନ୍ଟା ନାଇଁ ଯିବା ଯେ ଦେଖୁଁ। ଦୁକାନ କେ ଆସିଗଲିନ, ଆଉ ଦୁକାନ ନୁ ସବୁ ଟିକେ ଦେଖମା, ସଫା ରଫା ଟିକେ କର୍ମା, ଦେଖମା। ବାକି ତ ସେ ନପା ନୁପି କରବେ ସେମାନେ, ନୁହେଁ ଆସନ୍ ତେଲ୍ ଆସଲେ ଜନା ପଡବା, ଆଉ ଆସଲେ ବତାମି। ଭଲ ବି ହେଲା କି ଆପଣ ପାଇନାହାନ୍ତି, ସେ ଭଲରେ ଅଛି। କେନ୍ ଠିକ୍ ଅଛି? ପିକ୍ଚର ବାଲା ନେଇ ଖୋଲେ ତାହେଲେ। ହଁ। ଦେଲି ଯେ, ଇଟା 15 ଦିନ ହେଇଗଲା। ଯେ ଶିବକେ ଭେଟିଥିଲି, ଠିକ୍ କଲ ସେ ବାଲା। 7 ଦିନ ଦେଇଛେ, ଇହାଦେ କାଣା ହେବା ଯେ କିଏ। ହଁ, ହଁ। ସବୁ ପୁଟକି ଦେଲି, ସବୁ ପୁଟକି ଦେଲି। ଇହାଦେ ଟୋଟାଲ ମେଣ୍ଟେନାନ୍ସ ହେଇଗଲି, ଏସବୁ।